ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣା। ଇଟା ଆପଣମାନେ ଦେଖୁଛନ୍, ମୋର୍ ଗାଧା ପାଧା ସରେଇକିନା ମୁଇଁ ସକାଲୁ ଘରର୍ ପୂଜା କରିଦେଲି, ତାପରେ ଦୁକାନର ପୂଜା କରିଦେଲି, ତାପରେ ମୁଇଁ ତୁଳସୀ ଗଛେ ପାଣି ଦେବାର୍ ଲାଗି ଯାଏସିଁ। ଇଟା ମୁଇଁ ସବୁଦିନ ହେନ୍ତା କରସିଁ। ତ ଆଜି ବି ଦେଖନ୍ ସେ ହିସାବରେ ହଜବେଣ୍ଡ ଆଜି ବାହାରକେ ଯିବାର ଥିଲା, ତ ମୁଇଁ ଜାଣିଥିଲି ଯେ ମତେ ଆଜି ଦୁକାନରେ ଦିନ ଯାକ କଟାବାର ଅଛେ, ତ ସେଥିର୍ଲାଗି ମୁଇଁ ଆଉ ଟିକେ ହରବର ହେଇକିନା ମୋର୍ କାମ୍ ମାନେ କଲି। ତାପରେ ମୁଇଁ ଯେତେବେଳେ ପୂଜା ସରେଇଦେଲି, ମୁଇଁ ଦେଖନ୍ ଇଟା ଆଜି ମୋର୍ ଉପାସ ଥିଲା, ତ ମୁଇଁ ଫ୍ରୁଟ୍ସ ଖାଇନେଲି। ଆଉ ମୋର୍ ଛୁଆମାନେ ସେମାନେ ହୋଟେଲରୁ ଆଣିକିନା ଖାଇଦେଲେ, ଆଉ ହଜବେଣ୍ଡକେ ଓଟ୍ସ ଦେଇଦେଲି, କାଏଁଯେ କି ସେ ତେଲିଆ ଜିନିଷ୍ କିଛି ନାଇଁ ଖାନ୍। ତ ଇଟା ଦେଖନ୍, ମୁଇଁ ଅମୃତଭଣ୍ଡା କାଟିକିନା ମୁଇଁ ଖାଇବି। ଆଉ ଇଟା ଭିଡିଓଟା ହଉଛେ ଏକାଦଶୀ ଦିନର୍ ବୋଧେ, କାଣା ସେଟା ମଙ୍ଗଳବାର କି କେବେ ଗୁଟେ ଥିଲା ଏକାଦଶୀ। ତ ହେ ଦିନର୍ ଭିଡିଓ ଏଇଟା। ମୋର୍ ଟିକେ ଭିଡିଓ ଦେବାର୍ ଲାଗି ଲେଟ୍ ହେଇଯାଏସି। ଆଉ ଇଟା ଦେଖନ୍, ମୁଇଁ ଖାଇକିନା ମୁଇଁ ଦୁକାନକେ ପଲେଇ ଆସ୍ଲି, କାଏଁଯେ କି ହଜବେଣ୍ଡକେ ବାହାରକେ ଯିବାର ଥିଲା। ତ ମୁଇଁ ସେମାନକେ କହେଲି କି ମୁଇଁ ଆସ୍ଲି ନା, ଆଉ ତମେ ଯ। ଆଜିକାଲି ଯେନ୍ତା ଖରା ହଉଛେ, ଖରାରେ ବାହାରକେ ଯିବାଟା ବି ବହୁତ ମୁସ୍କିଲ୍ ଏ। ହେଲେ କାଣା କରବ, ଯାର୍ କାମ୍ ତ ତାକେ କରବାର୍ ଲାଗି ପଡ଼ବା, ସେ ଯିବେ ବାହାରକେ। ତ ମୁଇଁ ଭାବଲି ଜଲ୍ଦି ଟିକେ ପଲାଲେ ଜଲ୍ଦି ପଲେଇ ଆସ୍ବେ ବୋଲି। ତାପରେ ମୁଇଁ ଯେତେବେଳେ ଦୁକାନକେ ଆସ୍ଲି, ଦୁକାନେ ଏତେ ଭିଡ଼ ହେଇଗଲେ ଯେ ସେ କାଣା ବାହାରକେ ଯାଇପାରବେ, ମୁଇଁ ଏକା ରହିଗଲି। ମୁଇଁ କିଚେନ୍‌କେ ଆସି ପାରଲି ନା ସେ ବାହାରକେ ଯାଇପାରଲେ। ହେନ୍ତା ଦୁକାନେ ରହିଗଲୁନୁ ଦୁଇ ଜଣ ଯାକ। ତାପରେ ବହୁତ ଟାଇମ୍ ପରେ, ହାରାହାରି ଘଣ୍ଟେ 1.5 ଘଣ୍ଟା ପରେ ମୁଇଁ କହେଲି, ଆଉ ମୁଇଁ ଟିକେ ଯେତେବେଳେ କଷ୍ଟମର୍ କମିଗଲେ, ମୁଇଁ କହେଲି, ତମେ ଯ, ଆଉ ମୁଇଁ ଦୁକାନରେ ବସ୍‌ବି ବୋଲି। ତାପରେ ସେ ଗଲା ପରେ ମୁଇଁ ଯେତେବେଳେ ଦୁକାନରେ ରହେଲି, ସେ ଟାଇମ୍‌ରେ ବି ବହୁତ ଭିଡ଼ ବଢ଼ିଗଲା, ତ ମୁଇଁ କିଚେନ୍‌କେ ବି ଯାଇ ନି ପାରଲି। ହେଲେ ମୋର୍ ଝିଅ ଆଜି ରନ୍ଧାବଢ଼ା କଲା। ଯେନ୍ ଦିନ ମୁଇଁ ବହୁତ ବିଜି ଥିସି, ସେ କରିଦେସି। ଦେଖନ୍, ମୁଇଁ ଆଜି ଗୁଟେ ବିଜନେସ୍ ଲାଇନ୍‌ରେ ଅଛେଁ, ତ ମୁଇଁ ଜାଣିକରି ଇ ଲାଇନ୍‌ରେ ଅଛେଁ। ମତେ ପୁରା ଭଲ୍ ଭାବେ ଜଣା ଅଛେ ଯେ ମୁଇଁ ଯାହା କାମ୍ କଲେ ବି ମୋର୍ ଘର୍ ସମ୍ଭାଳବାର୍ ଅଛେ। ଖାଲି ମୁଇଁ ନାଇଁ ସେ, ଯେତେ ହାଉସ୍ ୱାଇଫ୍ ଅଛନ୍ ସମସ୍ତେ, ସେ ୱାର୍କିଂ ଲେଡି ହଉ କି ହାଉସ୍ ୱାଇଫ୍, ଘର ତ ସମସ୍ତଙ୍କେ ସମ୍ଭାଳବାର୍ ଅଛେ। ଆମ୍‌କେ ଇ ସବୁ କଥା ଜଣାଥିଲେ ବି ଆମ୍‌କେ ଆଗ୍‌କେ ବଢ଼ବାକେ ପଡ଼ବା ନିଜର୍ ଖୁସିର୍ ଲାଗି। ହେଲେ ଘରେ ଯଦି ଆଉ କିଏ ଅଛନ୍, ଯିଏ କି ତମର୍ କିଛି ହେଲ୍ପ କରିପାରବେ, ତାହେଲେ ସେମାନେ ହେଲ୍ପ କରବାର୍ କଥା। କାଏଁଯେ କି ଘର୍ ଜଣକର୍ ନାଇଁ ସେ, ସମସ୍ତଙ୍କର୍ ଏ। ତ ସମସ୍ତେ ଯଦି ଘରର୍ ଗୁଟେ କାମ୍ କରିଦେବେ, ତାହେଲେ ଆମ୍‌କେ ଅଲଗା କାମ୍ କରବାରେ ବହୁତ ହେଲ୍ପ ମିଲବା। ଆମର୍ ଘରେ ତ ସମସ୍ତେ ମତେ ହେଲ୍ପ କରସନ୍, ମୋର୍ ପୁଅ ଝିଅ ସମସ୍ତେ, ଯିଏ ଯେନ୍ କାମ୍ କରିପାରସନ୍ ସେ ସେଟା କରସନ୍। ମୋର୍ ହଜବେଣ୍ଡ ବି ସେ ନିଜର୍ କାମ୍ ନିଜେ କରସନ୍, ମୋର୍ ଉପରେ ବେଶୀ ପ୍ରେସର୍ ନାଇଁ ପକାନ୍ ସେ କି ପକାବାର୍ ଲାଗି ଚାହନ୍ ବି ନାଇଁ। ହେଲେ ମୁଇଁ ବି ମୋର୍ ଆଡ଼ୁ ଯେତେ ହେବା ସମସ୍ତଙ୍କର୍ ଲାଗି କିଛି ନା କିଛି କରୁଥିସି। ଯଦି ବିଲକୁଲ୍ ନାଇଁ ପାରବି, ତାହେଲେ ମୁଇଁ ଚୁପ୍ ରହିଯାଏସି। ତ ଯେନ୍ ଦିନ ମୋର୍ ହାତ୍‌ରେ କିଛି ନାଇଁ ହେଲେ ମୁଇଁ ଚୁପ୍ ରହିଯାଏସି, ନାଇଁ ତ ମୁଇଁ କିଛି ଗୁଟେ କରବାର୍ ଲାଗି ମୁଇଁ ସବୁବେଳେ ଚେଷ୍ଟା କରୁଥିସି। ଆଉ ଇଟା ଦେଖନ୍, ମୁଇଁ ଯେତେବେଳେ ଦୁକାନରୁ ଆସ୍‌ଲି, ତାପରେ ସେତେବେଳେ ହଜବେଣ୍ଡ ଆସି ଯାଇଥିଲେ ନା, ଦୁଇ ଜଣ ମିଶିକିନା ଯେତେ କପଡ଼ା ଥିଲା ଦୁକାନରେ, ଆପଣମାନକେ ମୁଇଁ ଭିଡିଓରେ ଦେଖାଲି, ପୁରା ଦୁଇଟା ଯାକ କାଉଣ୍ଟର ଫୁଲ୍ ଥିଲା। ସେ ଟାଇମ୍‌ରେ ହଜବେଣ୍ଡ ଆସ୍‌ଲେ, ହଁ, 1, 1:30 ହେଇଯାଉଥିଲା ନା ସେତ୍‌କି ବେଳକେ ଆସ୍‌ଲା ବେଳକେ ସେ। ତାପରେ ଆମେ ଦୁଇ ଜଣ ମିଶିକିନା ସବୁ କପଡ଼ା ରଖିଦେଲୁ ସାଇଜ୍ କିନା। ତାପରେ ଆସ୍‌ଲେ, ମୁଇଁ ସମସ୍ତଙ୍କେ ଖାଇବାର୍ ଲାଗି ଦେଇଦେଲି। ସମସ୍ତେ ଖାନା ପିନା କରି ସାରଲା ପରେ, ଇଟା ମୁଇଁ ତ ସେଦିନ ଏକାଦଶୀ ଥିଲା, ତ ମୁଇଁ ଭାତ୍ ନାଇଁ ଖାଏ, ତ ମୋର୍ ଲାଗି ରୁଟି ବନାଲି। ଆଉ ମୁଇଁ ରୁଟି ବନେଇ ସାରଲି। ତାପରେ ଦେଖ, କିଚେନ୍‌କେ ଥରେ ସଫା କରିକିନା ମୁଇଁ କରସିଁ, ସମସ୍ତଙ୍କେ ଖାନା ପିନା ଦେଇଦେସିଁ। ତାପରେ ମୁଇଁ ଥରେ କିଚେନ୍‌କେ ସଫା କରିଦେସିଁ, କାଏଁଯେ ପିଆଜ୍ ଲେସୁନ୍ ସବୁ ହେଇଥିସି, ଭାତ୍ ଭୁତା ହେଇଥିସି, ତ ମତେ ଭଲ୍ ନାଇଁ ଲାଗେ। ପୁରା ଥରେ ସଫା କରି ସାରଲା ପରେ ମୁଇଁ ମୋର୍ ଲାଗି ଖାନା ବନାଲି। ଆଉ ଯେନ୍‌ଟା ଟିକେ ବେଶୀ ହେଇଯାଇଥିଲା, ମୁଇଁ ତାକେ ଅଲଗା ରଖିଦଉଛେଁ। ମୁଇଁ ଯେତେବେଳେ ଖାନା ବନେଇ ସାରଲି, ଆଗ ଯେନ୍ ଅଟା ମାନେ ପଡ଼ିଥିଲା, ତ ସବୁକେ ସଫା କରିଦେଲି। ତାପରେ ମୁଇଁ ମୋର୍ ଲାଗି ଖାନା ବାଢ଼ୁଛେଁ। ଆଉ ମୁଇଁ ଏବେ ଖାଇବି ଆଉ ଟିକେ ରେଷ୍ଟ ନେବି। ଆପଣମାନେ ଗୁଟେ ଜିନିଷ୍ ଦେଖିଲେ ଏଇନେ ଆଶ୍ଚର୍ଯ୍ୟ ହେଇଯିବେ, ଆମର ଲେଡ଼ିଜ୍ ମାନଙ୍କର୍ ଭାଗ୍ୟରେ ଖାଲି ରନ୍ଧା ଘର୍ ଏକା ଅଛେ। ଏବେ ଦେଖନ୍, ମୁଇଁ ରନ୍ଧା କଲି, ଆଉ ରନ୍ଧା କଲି ମାନେ ମୋର୍ ଲାଗି ଖାଲି ବନେଇଲି, ଦୁକାନରୁ ଆସ୍‌ଲା ପରେ ମୋର୍ ଲାଗି ବନେଇଲି। ତାପରେ ମୁଇଁ ଟିକେ ଜଷ୍ଟ ରେଷ୍ଟ ନେଲି। ରେଷ୍ଟ ନେଇକିନା ଯେନ୍ତା ଉଠଲି, ଇଟା ଦେଖ, ଆଉ ଥରେ ରନ୍ଧା ଷ୍ଟାର୍ଟ ହେଇଗଲା ନା। ମୁଇଁ ରେଷ୍ଟ ନେଇକିନା ଜଷ୍ଟ ଘଣ୍ଟେ ଖଣ୍ଡେ ରେଷ୍ଟ ନେଲି। ଆଉ ଉଠିକିନା ଯେତେବେଳେ ଦେଖିଲି ଯେ ନିକେ ହଜବେଣ୍ଡ ଦୁକାନ ଖୋଲିଥିଲେ ନା, ତ ଦୁକାନରେ ଫେର୍ ଭିଡ଼ି ଯାଇଛନ୍। ତ ମୁଇଁ କାଣା କଲି କି ଆଉ କିଛି କାମ୍ କରି ନି ପାରଲି, ଆଉ ସିଧା ଦୁକାନକେ ପଲାଲି। ତ ସେ 3:30ରୁ ଯେନ୍ ମୁଇଁ ଦୁକାନକେ ଗଲି ଯେ ଦେଖନ୍, ଇଟା ପୁରା 8 ବାଜିଗଲାନା, ଝରକା ଆଡ଼େ ଆପଣ ଦେଖୁଥିବେ, ପୁରା ରାତି ହେଇଗଲାନା। ତାପରେ 8 ବାଜଲା ପରେ ମୁଇଁ ଯେତେବେଳେ ଆସ୍ଲି, ସେତ୍କି ବେଲେ ଦେଖଲି ଯେ ବହୁତ ଟାଇମ୍ ହେଇଗଲାନା, ତ ମତେ ଏବେ ରାନ୍ଧବା ଲାଗି ପଡ଼ବା। ମୁଇଁ ଗୁଟେ ଟାଇମ୍ର ରନ୍ଧା ଆପଣମାନକେ ଦେଖାଲି, ତ ଇଟା ଦେଖନ୍ ରାତି ଟାଇମ୍ର ରନ୍ଧା, ତ ସାଙ୍ଗେ ସାଙ୍ଗେ ହେଇଯାଉଛେ। ମଝିରେ ଯେନ୍ ମୋର୍ କାମ୍ ଥିଲା, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରି ନାଇଁ ପାରଲି, କାଏଁଯେ କି ବିଲକୁଲ ଟାଇମ୍ ନାଇଁ ଥାଇ। ମୁଇଁ ଉଠଲି ଆଉ ସାଙ୍ଗେ ସାଙ୍ଗେ ଦୁକାନକେ ପଲାଲି, ଆର୍ ମତେ ଭିଡ଼ିଓ ସୁଟ୍ କରବାର୍ ଲାଗି ଟାଇମ୍ ବି ନାଇଁ ମିଲଲା କି ମୋର୍ ମନେ ବି ନାଇଁ ପଡ଼ଲା। ତ ଇଟା ରାତିର୍ ଖାନା ବନା ଯାଉଛେ। ଏନ୍ତା ଆମର୍ ଦିନ୍ ଯାକର୍ କାମ୍ ଏନ୍ତା ଥିସି ଆମର୍ ଲେଡ଼ିଜ୍ ମାନକର୍, ଖାଲି ଖାନା ବନ ଆଉ ଖାନା ବନ। ଆଉ ମୋର୍ ଗୁଟେ ଦୁକାନର କାମ୍ ଅଛେ ବୋଲିକିନା ମୁଇଁ ସେଟା ବି ମୋର୍ କାମରେ ଟିକେ ଆଡ଼୍ ହେସି। ହେଲେ ଯାହା କାମ୍ କଲେ ବି ଖାନା ବନେଇବାଟା ତ ଆମର୍, ଇଟା ହଉଛେ ଇମ୍ପୋର୍ଟାଣ୍ଟ କାମ୍ ଆମର୍। ଆମେ ସବୁବେଳେ ଖାଲି ଖାନା ବନଉଥିସୁଁ। ତ ଦେଖନ୍, ଦିନ୍ ଯାକ ଖାନା ବନେଇବାଟା ଏକା ଆମର୍ ତିନ୍ ଟାଇମ୍ ହଉଛେ। ସେ ଭିତରେ ଆପଣମାନେ ନିଜର୍ ଟାଇମ୍ ବାହାର୍ କରିକିନା ଆମକେ କିଛି କରବାର୍ ଲାଗି ପଡ଼ବା। ଆଉ ଯଦି ଆମେ କିଛି ଆମର୍ ଲାଗି କଲୁଁ, ତାହେଲେ ସେଟା ଆମର୍ ଲାଗି ଏକା ଆମେ କର୍ମା, ଅଲଗା କାହାର୍ ଲାଗି ନାଇଁ ସେ, ନିଜର୍ ଫ୍ୟାମିଲି ଲାଗି ଆଉ ନିଜର୍ ଲାଗି। ଆଉ ଆମକେ ଗୁଟେ ଖୁସି ଦେସି ସେଟା ଯେ ଆମେ ଆମର୍ ଲାଗି କିଛି କରିପାରଲୁ ବୋଲି। ତ ଦେଖନ୍ ଆଜି ମୋର୍ ଭିଡ଼ିଓ।